Hi, hello friends, good morning. ତ ଆଜି ସକାଲୁ ସକାଲୁ ମୁଇଁ ଉଠିଦେଲି ନା, ଏବେ ପୁରା ସକାଲୁ 7 ବାଜୁଛେ। ତ ଦେଖୁନ୍, ଆଜିକା ପୁରା ମସ୍ତ କୁହୁଡ଼ି ହେଇଛେ, ମୌସମ ବହୁତ ଏକ ନମ୍ବର ଅଛେ। ତ ଯାଉଛେଁ ମୁଇଁ ସକାଲୁ ସକାଲୁ ଟିକେ ଚା ପିଇମା, ଧରମ ଚା, ଧରମ ଦୁକାନ। ତ ବହୁତ ଶୀତ ବି ଲାଗୁଛେ, ଶୀତ ତ ନି ଲାଗବାର୍, ମଜା ଲାଗବା ଟିକେ, ପାଗ ହି ମୌସମ ଠିକ୍ ଅଛେ। ତ ଯାଉଛେଁ। ଖତରନାକ କୁହୁଡ଼ି, ଲେକିନ୍ ପାଖେ ଦେଖାଲେ କ୍ଲିୟର ଦିଖୁଛେ, ଲେକିନ୍ ବହୁତ ଖତରନାକ କୁହୁଡ଼ି ହେଇଛେ ଦେଖୁନ୍ ପୁରା। ସବୁ ଆଡ଼େ କୁହୁଡ଼ି କୁହୁଡ଼ି ଆଉ ଅନ୍ଧାର ଦିଖୁଛେ, ଏକ ନମ୍ବର ପୁରା କୁହୁଡ଼ି ହେଇଛେ ଆଜି। ମୌସମ ଖତରନାକ ସୁହାନା ଅଛେ ବହୁତ। ଓ ମାଇ ଗଡ୍, ଏଟା ଆମର ପାର୍କ, ଚିଲଡ୍ରେନ୍ ମାନଙ୍କର ପାର୍କ ଏ। ଲେକିନ୍ ବଡ଼ ବଡ଼ ଲୋକମାନେ ବି ଏକ୍ସରସାଇଜ କରି ପକାସନ୍। ଆଜି ସୁନସାନ, କେହି ନି ଆବାର୍ ତା। କୁହୁଡ଼ି, ବ୍ୟାକଗ୍ରାଉଣ୍ଡ ଖତରନାକ କୁହୁଡ଼ି ଅଛେ। ପରେ ଆଜି ଧରମ ବନ୍ଧା ଯିବାର ପ୍ଲାନ୍ ଅଛେ, ତ ଯିମା ଏବେ ଧରମ ବନ୍ଧା ଟିକେ। 8 ବଜେ ଆଡ଼େ ଯିବି। ଏବେ ବହୁତ ଭଲେ ସକାଲୁ ଯିବାର ଥିଲା, 8 ବଜେ ଗଲେ ଠିକ୍, 8 ୟା 9 ବଜେ ଯିବାର ଅଛି। ବହୁତ କୁହୁଡ଼ି ପୁରା, ଲେକିନ୍ ପାଖେ ଇଆଡ଼େ ବି ଖତରନାକ କୁହୁଡ଼ି। ଆଉ ଟିକେ ଦୂର ଗଲେ ଚା ଦୁକାନ ପହଞ୍ଚି ଯିବି, ଚା ଟିକେ ବିସ୍କୁଟ ଟିକେ ଖାଇକିନା ଯିମା। ଓ क्या बात है! ହଁ, ଲୋକମାନେ କେତେ ଭିଡ଼, ବହୁତ ଭିଡ଼ ଅଛନ୍ କେ, ଖୁଲଲା ନା ତ ଦୁକାନ। ବହୁତ, ଓ, ଟ୍ରକ୍, ସକାଲୁ ସକାଲୁ ଟ୍ରକ୍ ଯାଉଛେ ୟାର। କଣ? ଓ, ଚା ଆନଲି, ଚା ଆନିକିନା ବି ପିଉଛେଁ, ତାରପରେ ବାହାରବି। ଚା ପିଇକିନା ଯାଉଛେଁ, ସୁଟିଂ କରି ନି ପାରେ, କାଏଁ ଯେ କି ଗରମ ଥିଲା, ଗୋଟେ ହାତେ ବିସ୍କୁଟ ଆଉ ଚା ଖାଉଥିଲି ନା, ହେଥିଲାଗି ଉଠି ନି ପାରି। ତ ଫାଇନାଲି ମୁଇଁ ଧରମବନ୍ଧା କଲେଜକେ ପହଞ୍ଚିଗଲି। ତ ଧରମବନ୍ଧାର ଟିକେ କାଣା କାଣା ଫେସିଲିଟି ତ ଦେଖେଇ ନି ପାରେ, ବସ୍ କାଣା କାଣା ଅଛେ ଟିକେ ସେଟା ଦେଖା ପାରେ। ଓ, ସେଆଡ଼େ ହଷ୍ଟେଲ, ସେଟା ବଏଜ୍ ହଷ୍ଟେଲ। ଓ, ଇଆଡ଼େ ଗୋଟେ ମସ୍ତ ପାର୍କ ଅଛେ, ଦେଖ। କାଣା ବାୟୋଲୋଜିକାଲ ଗାର୍ଡେନ। ଓ, ବାୟୋଲୋଜିକାଲ ସାଇନ୍ସ ଡିପାର୍ଟମେଣ୍ଟର। ଏଇଟା ଗୋଟେ ପୁରା ପୁରାନା ଖଣ୍ଡର ଗୋଟେ ଅଛି। ଛାତ୍ର ଆଗେ ରହୁଥିଲେ ବୋଧେ ବି, ତ ପୁରା ଖଣ୍ଡର କେନ୍ତା ଦେଖୁଛି, ନି ରହବାରେ ବି। ନୂଆଟା ବନଲା ନା ସେଟା। ତ ୱେଟ୍ କରସି, ନେବାର ଅଛି ମୋର। ଜଗନ୍ନାଥର ମୂର୍ତ୍ତି ଗୋଟେ ରେ। ପିଲାମାନେ ଚଟ୍ଟା ମାନେ ଖେଲୁଛନ୍ ୟାର। କେହି ବି ଆନି ନି ଆବାର ବୋଧେ। ଜଣେ ଲୋକ ଯିବା। ଓ ହେ, ଏଟା ହେଲା ସ୍କୁଲ, ଏଟା ପଢ଼ାପଢ଼ି ସେନ ହେସି। ଏଟା ତ ସାମ୍ନାରେ ସୁଟିଂ କରି ନି ପାରେ। ଏଟା ହଷ୍ଟେଲ। ଓ ଏଟା ସାଇଡ୍ ଟିଚର ଲେକ୍ଚର ମାନେ ରହୁଥିବେ ନା। ଏଟା ହେଲା କଲେଜର ନ ପାଠ ପଢ଼ା ହେସି। ଏଟା ହେଲା ତାର ଏଣ୍ଟ୍ରି ଗେଟ୍। ତ ମୁଇଁ ସବୁଆଡ଼େ ସୁଟିଂ କରି ନି ପାରି, କାଏଁ ଯେ କି ଅସୁବିଧା ଏ ସବୁଆଡ଼େ ବୁଲବାଟା। ତ ଏତେ ଏକା ସୁଟିଂ କରି ପାରଲି। ତ ଏବେ ଘର୍ ଯିବି, କାଁ କର୍ମା।